ହଇ କି ରାଧେ ରାଧେ ରାସେଶ୍ୱରୀ, ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋରେ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି, ମୋ ନାମ ଧରି ଗୋ, ମୋ ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛେ ମୁଇଁ। କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ରାତ୍ରେ ଆସିବେ କିପରି ଗୋ ମୋର ଗେହ୍ଲା, ରାତ୍ରେ ଆସିବେ କିପରି? ଆଚ୍ଛା, ଆଗୋ ନା ନା ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଯ ସ୍ୱର୍ଗ ଭୁବନ ଗୋ, ଖୋଜିଯ ସ୍ୱର୍ଗ ଭୁବନ। ଆଗୋ ନା ନା ରାଧା ମାଇ, ମୋର ନାମ କଳା ଭ୍ରମର, କଳା ଭ୍ରମର। ନିଶ୍ଚେ ଚୁମିବି ପୁଷ୍ପ ତୋର ଯେ ଆସିଛି ତୋର ସୁନ୍ଦର। ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଆଗୋ ମାଇ, କବାଟ ଟିକେ ଖୋଲ ଗୋ। ଆଗୋ ମାଇ। ଧକ୍ ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। କିଏ ତି ଲମ୍ପଟ ଚୋର ରେ, କବାଟରେ ମାରୁ କର, କବାଟରେ ମାରୁ କର। ଖିଡ଼କିଟା ମୋର ଭାଙ୍ଗି ଗଲେ ରେ, ବୁଦ୍ଧି ବନା ହେବା ମୋର, ବୁଦ୍ଧି ବନା ହେବା ମୋର। କିଏ ତି ଲମ୍ପଟ ଚୋର ରେ, କବାଟରେ ମାରୁ କର, କବାଟରେ ମାରୁ କର। ଖିଡ଼କିଟା ମୋର ଭାଙ୍ଗି ଗଲେ ରେ, ବୁଦ୍ଧି ବନା ହେବା ମୋର, ବୁଦ୍ଧି ବନା ହେବା ମୋର। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା। ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଘରେ ମୋର ନାହିଁ ନ କାନ୍ତରେ, ନାଇଁ ସରା ମୋର ମହତ, ନାଇଁ ସରା ମୋର ମହତ। ଇଜ୍ଜତ ମହତ ଥରେ ଗଲେ ରେ, ଫିରିଆ ନାଇଁ ଆସେ ତ, ଫିରିଆ ନାଇଁ ଆସେ ତ। ମୋରେ ମନ ନାଇଁ ନ କାନ୍ତରେ, ନାଇଁ ସରା ମୋର ମହତ, ନାଇଁ ସରା ମୋର ମହତ। ଇଜ୍ଜତ ମହତ ଥରେ ଗଲେ ରେ, ଫିରିଆ ନାଇଁ ଆସେ ତ, ଫିରିଆ ନାଇଁ ଆସେ ତ। କହେ ସନାତନ କଥା ଥରେ ମାନ, କହେ ସନାତନ କଥା ଥରେ ମାନ, କରୁଛେ ଲୋକେ ଜୁହାର ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର୍ ଛାତି ଝୁମୁରା ଭାଙ୍ଗି ଗଲା ରେ। ଧନମାଲି ରେ। ସୁନା ଥାଲି ରେ। ଧନମାଲି ରେ, ସୁନା ଥାଲି ରେ, ମତେ କଥା ପଦେ କହି ଦେବ କାଏ ଧନ, ମତେ କଥା ପଦେ କହି ଦେବ କାଏ ଧନ। ଧନମାଲି ରେ, ସୁନା ଥାଲି ରେ, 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 ମତେ କଥା ପଦେ କହି ଦେବ କାଏ ଧନ, ମତେ କଥା ପଦେ କହି ଦେବ କାଏ ଧନ। ନାଇଁ କର ଗୁପତ, ମତେ କହ ସତ ସତ, ନାଇଁ କର ଗୁପତ, ମତେ କହ ସତ ସତ, କାରବାରୀ ତୋର ଦେବି ନା। ମତେ କଥା ପଦେ କହି ଦେବ କାଏ ଧନ, ମତେ କଥା ପଦେ କହି ଦେବ କାଏ ଧନ। ବାବୁ ଗୋ, ଦିନେ କାଁ ହେଇଥିଲା ଜାନିଛ? କୃଷ୍ଣଚନ୍ଦ୍ର ଭଗବାନ ଆଉ ଇନ୍ଦ୍ର ରାଜା ଦୁହେଁ ଯାକ କଳି ଗଣ୍ଡଗୋଳ ହେଲେ, ଦୁହେଁ ଯାକ ବିବାଦ ହେଲେ। ଏ ନନି, ଇନ୍ଦ୍ର କେନ୍ତା କଲେ ଜାନିଛ? ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ବରଷା କରେଇ ଇ ଗୋପପୁରକେ ଭସେଇ ଦେବି ବଏଲା। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ବରଷା କରେଇ ଇ ଗୋପପୁରକେ ଭସେଇ ଦେବି ବଏଲା। ଆର୍ ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପଭୁବନ। ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପଭୁବନ। ଆର୍ ପଦେ ମୋର୍ କଥାଟେ ଶୁନା, ମତେ କଥା ପଦେ କହି ଦେବ କାଏ ଧନ, ମତେ କଥା ପଦେ କହି ଦେବ କାଏ ଧନ, ମତେ କଥା ପଦେ କହି ଦେବ କାଏ ଧନ, ମତେ ପଦେ କଥା ପଦେ କହି ଦେବ କାଏ। ପୁଲ୍ କେ ସାମଲା ପୁଲ୍ ବାନ୍ଧୁ ରେ, ଦୁଲ୍ କେ ସାମଲା କୁଏ। ପୁଲ୍ କେ ସାମଲା ପୁଲ୍ ବାନ୍ଧୁ ରେ, ଦୁଲ୍ କେ ସାମଲା କୁଏ। ଯେନ୍ ଟୁକେଲ ଲଭର ନାଇଁ ନା ବେଲ୍ ଉଦା ତକ୍ ଶୁଏ। ସତେ କେଁ? ଯେନ୍ ଟୁକେଲ ଲଭର ନାଇଁ ନା ବେଲ୍ ଉଦା ତକ୍ ଶୁଏ। ହଏ ଗୋ। ଏ ନନୀ ସରକାର। ହଁ, ହଁ। ହଏ ଗୋ ନନୀ ସରକାର। ହଁ। କାହିଁ ଆଇଛୁ ବାଣୀ ନନୀ ଗୋ? ହଁ। ରେଢ଼ାଖୋଲି ଆର୍ ଭରକା। ମା ଗୋ, ମରକା। ବାବୁ ଗୋ। ହଁ। ଶ୍ରୀ କୃଷ୍ଣଚନ୍ଦ୍ର ଭଗବାନ ଆର୍ ଇନ୍ଦ୍ର ରାଜା ବିବାଦ ହେଇଥିଲେ। ହଏ ଗୋ। ଇନ୍ଦ୍ର କାଁ ବୋଲି ଭାବିଥିଲେ ଜାନିଛ? କାଁ ବୋଲି ଭାବିଥିଲେ? ପ୍ରବଳ ବର୍ଷା କରି କରି, ହଁ, ପୁରକେ ଉହୁଲେଇ ଦେବା ଲାଗି ଚେଷ୍ଟା କରିଥିଲେ। ହେନ୍ତା କାଁ ମାଇ? ଆର୍ ପ୍ରବଳ ବର୍ଷା ବି କଲେ। ହଏ ଗୋ। ହେଲେ ପ୍ରବଳ ବର୍ଷା ଯେନ୍ କଲେ, ହଏ, ହଏ। ବର୍ଷା କଲେ ଜାନିଛ? ହଁ, ହଁ। 7 ଦିନ 7 ରାତ ବରଷା ହେଲା ହୋ ନଜର ବଲା। ଏତେ ଏତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବରି ନାଇଁ ହେଲା। 7 ଦିନ 7 ରାତ ବରଷା ହେଲା ହୋ ନଜର ବଲା। ଏତେ ଏତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବରି ନାଇଁ ହେଲା। ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା, ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା, ସତ୍ କହ କହେ ବିପିନା। ମତେ କଥା ପଦେ କହି ଦେବ କାଏଁ ଧନ, ମତେ କଥା ପଦେ କହି ଦେବ କାଏଁ ଧନ, ମତେ କଥା ପଦେ କହି ଦେବ କାଏଁ ଧନ, ମତେ କଥା ପଦେ କହି ଦେବ କାଏଁ ଧନ। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ହଁ, ହଁ। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ହଏ, ହଏ। ହାତ ବୁଜୁ ବୁଜୁ କହନି ବସଲା, ଏ ବାଣୀ। ହଁ। ହଏ ଗୋ ବାଣୀ। ହଏ, ହଏ। ଜାନ ଜୀବନ ସବୁ ଖାଏଲା। ସତେ କେଁ? କିଏ ରେ? ଏ ରସ। ହଏ ଗୋ ରସ। ହଏ, ହଏ। ଆଗୋ ରସ। ହଏ ଗୋ। ଏ ରସ। ହଁ। ଖିଆଲେ କହଲେ। କାଁ ହେଲା? ମୁହଁ ଫୁଲାସ। ଏ, ମୁହଁ ଫୁଲାଇ। ହଁ। ହଁ। ଖିଆଲେ କହଲେ ମୁହଁ ଫୁଲାସ। ସତେ କେଁ? ବଲିଆ ମାଛର କାତି। ହଁ। ଭାବ ଚିହ୍ନା ଦେଇ ଯାଇଥ ରସବତୀ ଗୋ। ହଁ, ହଁ। ଆଗୋ ରସ। ହଏ। ଏ ଦେଖ ତ। ହଏ ଯେ। କୋଟା ବଲିଆ। ଖମସିରି ବାଲିଆ। ପଲ୍ଲା ଖୁଟିଆ। ପିଲାମାନେ ସୋର କରୁଥିବେ ରାତି। ହଁ, ବରବାଲା ସୋର କରୁଥିବା ରାତି। ବାବୁ ଗୋ। ଆହା। କହିଦେବ ବଏଲେ, ଆହା, ଆମେ ପ୍ରକୃତ କୃଷ୍ଣ ବୋଲି ତମକୁ ବିଶ୍ୱାସ କରବୁ ଗୋ। ହେନ୍ତା କାଏଁ? ଆହା। ବାବୁରେ ଗଣେଶ୍ୱର। ମାଇ ଘରକୁ ତାଙ୍କର ଉତ୍ତର ଫିରେଇଦେଲେ, କବାଟ ଫିରାବେ କାଏଁ, ଖୋଲିବେ କାଏଁ କହ ତ? ନା ଗୋ। ଇଥିର୍ ଉତ୍ତର ଗଲେ ଫିରାବ, ଫିଟାବ କାଁ ତମର ଜିନିଷ ଯନ୍ତ୍ର ଘା? ତୁମେ ପହିଲା କହ ତ। ତମର ଏ ବାବୁ। ହଁ। ହଁ। ଆରେ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ଏ ମୋର ସଜନୀ, ସଜନୀ। ଆହା। ଆମର ଏ ବାବୁ, ଆମର କଣ୍ଟାମାଲିଆ ପିଲାମାନେ କେନ୍ତାଟା ଜାଣିଛୁ? କେନ୍ତାଟା? ଜାଣିଛୁ କି ନାଇଁ? କେନ୍ତାଟା? ଷଣ୍ଢମାନେ ସବୁ ଅଛନ୍ ଇନେ। ତମେ କାଣା ବୋଲି ଭାବୁଛ ମାଇ? ଏ ଗୋ। ଏଟା ସବୁ ଷଣ୍ଢମାନେ ଅଛନ୍। କହ, କହ। ବାବୁରେ, ଆରେ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ସଜନୀ, ସଜନୀ। ଏ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ସଜନୀ, ସଜନୀ। ଆର୍ ଶୁଣି ଯା, ଶୁଣି ଯା, ଏବେ ପ୍ରଶ୍ନର କାହାଣୀ ଗୋ ସଜନୀ। ଏ ଶୁଣି ଯା, ଶୁଣି ଯା, ଏବେ ପ୍ରଶ୍ନର କାହାଣୀ ରେ ସଜନୀ। ଏ ବାବୁ, ହଁ, ହଁ। କାଣା ହେଇଛେ ଜାଣିଛ? ହଁ, ହଁ। ମାଇ ଘରେ ଆମକୁ ପ୍ରଶ୍ନ କରିଛନ୍। ହଁ। 7 ଦିନ 7 ରାତ ତକ ବର୍ଷା ହେଲା। ହେଲା। ଏ ବାବୁ, ହଁ। ସେ ଜଲ ସବୁ କାହିଁ ଗଲା ବୋଲିଛନ୍। କାହିଁ ଗଲା? କହ। ହେଲେ ଏ ବାବୁ, ହଁ, ହଁ। ଆଜି ସେମାନେ କାଁ ହେବେ? କାଁ ହେବେ? ସେମାନେ ମହାନଦୀର ହେବେ। ହଁ, ହଁ। ଆର୍ ଆମେ ତେଲ ନଦୀ ବ୍ରିଜର ହେମା। ବେଶ, ବେଶ। ବାବୁରେ, ହଁ, ହଁ। ସେଟା ମହାନଦୀ ବ୍ରିଜ, ଆର୍ ଆମେ ତେଲ ନଦୀ। ତେଲ ନଦୀ ବ୍ରିଜ। ହଁ, ହଁ। ଆଜି ସେମାନେ ଘାସ ପିଆ ହଉନ୍, ହଁ। ଆର୍ ଆମେ ବୋଦିଆ ହେମା। ବେଶ। ଆଜି କଣ୍ଟାମାଲିଆ ଚୁଟ କେନ୍ତା ଜାନବେ? ଜାନବେ। ବାବୁରେ, ଇ ଗଜଗମନି ମରେ ହେ ଗେହ୍ଲେଇ ରାନୀ ରେ। ଆଗୋ ଗଜଗମନି ମରେ ହେ ଗେହ୍ଲେଇ ରାନୀ, ମତେ କରିନେ ଘାତ ରଜା। ଏ ରାନୀ ରେ, କରିନେ ଘାତ ରଜା। ଶୁନ୍ ତ। ହଁ। ମାଇଁଟା ତ ଭଲ୍ ହଉଛେ। କାହାଟା ସେ ନାଇଁ ହେବାର୍? ମାଉସୀଟା ନାଇଁ ହେବାର୍। ହେଟାଟା କେରେଇ କେରେଇ ହଉଛେ। କେନ୍ତା ହଉଛେ? ହେନ୍ତା ହେଇଛେ? ଆରେ ଗଜଗମନି ମରେ ହେ ଗେହ୍ଲେଇ ରାନୀ ରେ। ଏ ମତେ କରିନେ ଘାତ ରଜା। ଏ ମତେ କରିନେ ଘାତ ରଜା। ଏଥର କହଲି କଥା, ଏ ଧନ ଲାଗେ ସୁରତା ଗୋ ତୁଇ ମୋର ରାନୀ, ତୁଇ ମୋର ଛାତିର କାରେ ଛାତି। ଏ ବାବୁ, ଏ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଏ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଏ ମତେ କରିନେ ଘାତ ରଜା, ଏ ରଚେ କରିନେ ଘାତ ରଜା, ଏ ଥୁପେ କରିନେ ଘାତ ରଜା। ଏଥର କହନି କଥା ଲାଗେ ସୁରତା ଧନ ତୁଇ ମୋର ରାନୀ, ତୁଇ ମୋର, ଏ ଧନ ତୁଇ ମୋର ଛାତିର କଲଜା। ଏଥର କହନି କଥା ଲାଗେ ସୁରତା ରେ ତୁଇ ମୋର, ଏ ରାନୀ ତୁଇ ମୋର, ଏ ଧନ ତୁଇ ମୋର ଛାତିର କଲଜା। ବାବୁରେ, ଆଗୋ ତ୍ରେତୟା ଯୁଗର ଗିର ଗୋ। ହେ ତ୍ରେତୟା ଯୁଗର ଗିର, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର। ହେ ତ୍ରେତୟା ଯୁଗର ଗିର ଗୋ। ଏ ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର। ଆଗୋ ଏକବିଂଶ ଦିନ ଯାଏ ଅନ୍ନ ଖାଇଥିଲେ। ଏ ଧନ, ଏକବିଂଶ ଦିନ ଯାଏ ଅନ୍ନ ଖାଇଥିଲେ। ବାବୁରେ, ଏ ବାବୁ ପ୍ରକାଶ, ଦେଖ ତ ସୀତା ଦେଇଥିଲେ ଲାଗଲା ମଜା ରେ। ଏ ସୀତା ଦେଇଥିଲେ ଲାଗଲା ମଜା ରେ। ଏଥର କହନି କଥା ଲାଗେ ସୁରତା ଗୋ ତୁଇ ମୋର ଛାତିର କଲଜା। ଏ ତୋର କହନି କଥା ଲାଗେ ସୁରତା ଧନ, ଏ ରାନୀ, ଏ ସୁନା ତୁଇ ମୋର, ଏ ସୁନା ତୁଇ ମୋର ଛାତିର ବାବୁରେ, 7 ଦିନ 7 ରାତ ତକ ବର୍ଷା ହେଲା। ହଁ, ହଁ। ସେ ଜଲ କାଏଁ ଗଲେ ବୋଲେ ମାଇ ଆମକୁ ପଚାରିଛନ୍। ହେଲେ କାଣା ହେଇଛେ? ଇ 7 ରାତି 7 ଦିନ ଗୋ। ଏ 7 ରାତି 7 ଦିନ ବର୍ଷିଲା ଇନ୍ଦ୍ର ରାଜନ, ମାଇ ବର୍ଷିଲା ଇନ୍ଦ୍ର ରାଜନ। ଏ 7 ରାତି 7 ଦିନ ଗୋ ବର୍ଷିଲା ଇନ୍ଦ୍ର ରାଜନ, ମାଇ ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେହି ଜଳ ସବୁ ଯେଉଁଆଡ଼େ ଗଲା। ହଏ ଗୋ। ଏ ଧନ, ସେହି ଜଳ ସବୁ ଯେଉଁଆଡ଼େ ଗଲା। ହଏ ଗୋ। ମାଇ ଗୋ। ବାବୁ ଗୋ। ଏ ସେ ଜଲର କଥା କହିଲେ ଲାଗବା ମଜା ରେ। ଏ ସେ ଜଲର କଥା କହିଲେ ଲାଗବା ମଜା ଗା। ଏ ତୋର କହନି କଥା ଲାଗେ ସୁରତା ଧନ, ତୁଇ ମୋର, ଏ ରାନୀ ତୁଇ ମୋର ଛାତିର କଲଜା। ଏ ତୋର କହନି କଥା ଲାଗେ ସୁରତା ଧନ, ତୁଇ ମୋର, ଏ ରାନୀ ତୁଇ ମୋର, ଏ ସୁନା ତୁଇ ମୋର ଛାତିର କଲଜା। ବାବୁରେ, 7 ଦିନ 7 ରାତ ତକ ବର୍ଷା ହେଇଥିଲା। ସେ ଜଲ ସବୁ କାହିଁ ଗଲା, ମାଇ ମୋରେ ପ୍ରଶ୍ନ କରିଛନ୍। ହେଲେ କାଣା ହେଇଛେ ବାବୁ? ଏ ବାବୁ, ଅଗସ୍ତ୍ୟ ମୁନି କାଣା କରିଛନ୍? କାଣା କଲେ? ଦିନେ ସୀତା ମାତାଙ୍କର ଘରକେ ଅନ୍ନ ଖାଇବାକେ ଯାଇଛନ୍। ଯାଇଛନ୍। ତାଙ୍କୁ ନିମନ୍ତ୍ରଣ କରିଥିଲେ। ହଁ, ହଁ। ବାବୁରେ, ସେ ସମୟରେ କାଣା ହେଇଛେ? କାଣା ହେଇଛେ? 21 ଦିନ ତ ଖାଇବାକେ ଦେଇଥିଲେ। ଦେଇଛନ୍। ହେଲେ ସୀତା ମାତାଙ୍କର ପେଟ୍ ନି ପୁରି ପାରଲେ। ଏ ବାବୁ, ସୀତା ମାତା ପେଟ୍ ନି ପୁରି ପାରଲେ ଅଗସ୍ତ୍ୟ ମୁନିଙ୍କର। ହଁ, ହଁ। ତେଣୁ କାଣା ହେଇଛେ? ବାବୁରେ, ହେଟା ହଉଛେ ତ୍ରେତୟା ଯୁଗର କଥା। ହଁ, ହଁ। ଯେନ୍ ଦ୍ୱାପର ଯୁଗ ଆସଲା, ଦ୍ୱାପର ଯୁଗରେ କୃଷ୍ଣ ଏବଂ ଇନ୍ଦ୍ରଙ୍କର ବିବାଦ ଚାଲଲା। ଚାଲଲା। ସେ ସମୟରେ କାଁ କଲେ? କାଁ କଲେ? ସେ ସମୟରେ ତମେ ସବୁ ଜଳ ଯେନ୍ ବର୍ଷିବା, 7 ଦିନ 7 ରାତ ତକ ବର୍ଷା ହବା, ସେ ଜଳ ସବୁ ତମେ ପିଇବ ବୋଲିଥିଲେ। ପିଇବ ବୋଇଲେ। ତେଣୁକରି କାଁ ହେଇଛେ? ହଁ। ଏ ଅଗସ୍ତି ସବୁ ପିଇଲେ ରେ। ଏ ଅଗସ୍ତି ସବୁ ପିଇଲେ, ଯମୁନା ବଢ଼ି ନେଇ ହେଲେ, ତେଣୁ ଗୋପପୁର ନେଇ ଓହଲିଲେ। ଏ ଅଗସ୍ତି ସବୁ ପିଇଲେ ରେ ମାଇ ଗୋ, ଯମୁନା ବଢ଼ି ନେଇ ହେଲେ, ତେଣୁ ଗୋପପୁର ନେଇ ଓହଲିଲେ। ହେ ଅଗସ୍ତି ସବୁ ପିଇଲେ ରେ, ଏ ଯମୁନା ବଢ଼ି ନେଇ ହେଲେ, ତେଣୁ ଗୋପପୁର ନେଇ ଓହଲିଲେ। ଏ ଧନ, 46 ପଟୋଳେ ପ୍ରମାଣ ରହିଛି। ଆଗୋ ରାନୀ, 46 ପଟୋଳେ ପ୍ରମାଣ ରହିଛି। ଇଟା କାଣା ହେଇଛେ ଜାନଛ ବାବୁ? କାଁ ହେଇଛେ ଗୋ? ଗୀତେ ଲେଖିଛେ ବିପିନ ମରୁତା ଜାରି। ଏ ଗୀତେ ଲେଖିଛେ ବିପିନ ମରୁତା ଜାଗା। ଏ ତୋର କହନି କଥା ଲାଗେ ସୁରତା ଧନ, ତୁଇ ମୋର ଛାତିର କଲଜା। ଏ ତୋର କହନି କଥା ଲାଗେ ସୁରତା ଧନ, ତୁଇ ମୋର ଛାତିର କଲଜା।